ନମସ୍କାର, ଜୟ ମା ମାଣିକେଶ୍ୱରୀ। ଆପଣମାନକେ ସ୍ୱାଗତ କରୁଛେଁ ମୁଇଁ ଦୀପ୍ତିସ୍ କିଚେନ୍‌ରେ। ଆଜି ମୁଇଁ ବନଉଛେଁ ଜିଞ୍ଜର କ୍ୟାଣ୍ଡି, ଯେନ୍ଟା କି ଅଦାର ବହୁତ ହି ବଢ଼ିଆ ରେସିପିଟେ। ଦେଖନ୍, ମୋର୍ କ୍ୟାଣ୍ଡିଜ୍ ଯାକ ବହୁତ ହି ସୁନ୍ଦର ଭାବରେ ହେଇଯାଇଛେ। ଚାଲନ୍, ଏବେ କେନ୍ତା କରି ମୁଇଁ ବନେଇଛେଁ ସବୁ ଜିଞ୍ଜର କ୍ୟାଣ୍ଡି ଏବେ ଦେଖମା। ମୁଇଁ ଫାର୍ଷ୍ଟ ଅଦାକେ ଭଲ୍ ଭାବରେ ଧୋଇକିନା ଶୁଖେଇ ନେଇଥିଲି। ଅଦାକେ ମୁଇଁ ଭଲ୍ ଭାବରେ ପୋଡ଼େଇ ନଉଛେଁ, ଯେନ୍ଟା କି ତଲ୍ ଉପର୍ ଦୁଇ ସାଇଡ୍ ଯାକ ଭଲ୍ ଭାବରେ ପୋଡ଼େଇ ନେମା। ଦେଖନ୍, ମୋର୍ ଅଦା ବହୁତ ଭଲ୍ ଭାବରେ ପୋଡ଼ିଗଲାନା। ଯଦି ମୋର୍ ରେସିପିଟା ଆପଣକେ ଭଲ୍ ଲାଗ୍ବା, ପ୍ଲିଜ୍ ଲାଇକ୍‌ଟେ କରିନେବେ। ଯେ ନୂଆ ଅଛନ୍, ସବସ୍କ୍ରାଇବ୍ ବି କରିନେବେ। ଫ୍ୟାମିଲି ଫ୍ରେଣ୍ଡସ୍ ପାଖରେ ସେୟାର ଗୁଟେ ବି କରିନେବେ। ଏବେ ଦେଖନ୍, ମୋର୍ ଅଦା ଭଲ୍ ଭାବରେ ପୋଡ଼ିଗଲାନା। ଏବେ ତାକେ ମୁଇଁ ବାହାରକେ କାଢ଼ି ଆନଲିନା। ଗୋଟେ ବାଉଲରେ ପାଣି ନେଇକିନା ତାକେ ଭଲ୍ ଭାବରେ ସଫା କରିନେମା। ପାଣିରେ ଆମେ 5ରୁ 10 ମିନିଟ୍ ଅଦାକେ ଛାଡ଼ିଦେଲେ ଭଲ୍ ଭାବରେ ସେଟା ହିଟିଯିବା। ଗୋଟେ ଚାମୁଚର ପଛ୍ ସାଇଡ୍ ନାଇଁ ହେଲେ ଗୋଟେ ଛୁରୀରେ ବି ଆମେ ତାକେ ଭଲ୍ ଭାବରେ ସଫା କରିପାରମା। ଦେଖନ୍, ମୋର୍ ଅଦା ଏବେ ଭଲ୍ ଭାବରେ ସଫା ହେଇଗଲାନା। ଅଦା ବି ମୋର୍ ଭଲ୍ ଭାବରେ ଏବେ ସିଝି ବି ଯାଇଛେ, ତାର୍ ଟେକ୍ସଚର୍ ପୁରା ଚେଞ୍ଜ ହେଇଯାଇଛେ। ଦେଖନ୍, ପୁରା ସ୍ମୁଥ୍ ଲାଗୁଛେ କାଟଲା ବେଲେ। ଏବେ ଆମେ ତାକେ ଭଲ୍ ଭାବରେ ଗ୍ରାଇଣ୍ଡିଙ୍ଗ କରିନେମା। ଗ୍ରାଇଣ୍ଡିଙ୍ଗ କଲା ବେଲେ ଯଦି ପ୍ରୋବ୍ଲେମ୍ ହେବା ଆପଣକେ ବେଲେ ପାଣି 2ରୁ 3 ଚାମୁଚ ଆଡ଼୍ କରିନେବେ, ଆର୍ ନହେଲେ ହେସଙ୍ଗେ ଏକା ଗ୍ରାଇଣ୍ଡିଙ୍ଗ କରିନେବେ। ଦେଖନ୍, ମୋର୍ ଗ୍ରାଇଣ୍ଡିଙ୍ଗଟା ବହୁତ ଭଲ୍ ଭାବରେ ହେଇଗଲାନା, ପୁରା ସଫ୍ଟ ବି ହେଇଛେ। ଅଦା ଆପଣ ଗ୍ରାଇଣ୍ଡିଙ୍ଗ କଲାଟାକେ ଗୁଟେ କପ୍ କି ଗୁଟେ ଗିନା ଯେନ୍‌ର ବି ତାକେ ମାପି ନେବେ। ସମାନ ମାପରେ ଏକା ଅଦା ରଖବେ। ଅଦା ଯେତେ ହେବା, ତାର୍ ଡବଲ୍ ଆପଣକେ ଗୁଡ଼୍ ନେବାକେ ପଡ଼ବା। ଏବେ ମୁଇଁ ଗୁଟେ ନନଷ୍ଟିକ୍‌ର ପ୍ୟାନ୍ ନେଇଛେଁ, ସେନ ସବୁ ଜିଞ୍ଜର ପେଷ୍ଟକେ ପକେଇଦେଲିନା। ନନଷ୍ଟିକ୍ ପ୍ୟାନ୍‌ରେ ଆମେ କର୍ମୁ ବେଲେ ପେଷ୍ଟଟା ନେଇ ଚିପକେନା ସେନ, ହେଥିକାଏ ମୁଇଁ ନନଷ୍ଟିକ୍ ପ୍ୟାନ୍ ଏକା ନଉଛେଁ। 1 କପ୍ ଜିଞ୍ଜର ପେଷ୍ଟରେ ମୁଇଁ 2 କପ୍ ଗୁଡ଼୍ ନେଇଛେଁ। ଏବେ ଆମେ ଭଲ୍ ଭାବରେ ତାକେ ମିକ୍ସ କର୍ମା। ଦେଖନ୍, ଏବେ ମୋର୍ ପେଷ୍ଟଟା ଭଲ୍ ଭାବରେ ମେଲ୍ଟ ହେଇଯାଉଛେ ନା। ଗ୍ୟାସ୍‌କେ ଲୋ ଫ୍ଲେମ୍‌ରେ ଏକା ରଖିଥିବେ, ନେହେଲେ ଲାଗିଯିବାର ଚାନ୍ସ ରହିସି। ଏବେ ଆମେ ଇଟା ପୁରା ଡ୍ରାଏ ହେବା ପରତେ ଆମେ ତାକେ ଭଲ୍ ଭାବରେ କୁକ୍ କରିନେମା। ଦେଖନ୍, ଜିଞ୍ଜର ଆଉ ଗୁଡ଼୍‌ର ପୁରା ମିକ୍ସଚର୍ ବହୁତ ଭଲ୍ ଭାବରେ ହେଇଗଲାନା। ଏବେ ମୋର୍ ପେଷ୍ଟଟା ବହୁତ ଭଲ୍ ଭାବେ ଡ୍ରାଏ ବି ହେଇଗଲାନା। ଗ୍ୟାସ୍‌କେ ଆପଣ ସବୁବେଲେ ଲୋ ଫ୍ଲେମ୍‌ରେ ଏକା ରଖିଥିବେ। ଏବେ ମୁଇଁ ଇନ ଘି 1 ଚାମଚ ଆଡ଼୍ କରୁଛେଁ। ଏବେ ଭଲ୍ ଭାବରେ ମୁଇଁ ଏଟାକେ ମିକ୍ସ କରିନେବି। ଏବେ ମୁଇଁ ହଲ୍‌ଦି ପାଉଡର ନଉଛେଁ ହାଫ୍ ଚାମଚ। ଗୋଲମରିଚ ପାଉଡର ବି ନଉଛେଁ ମୁଇଁ ହାଫ୍ ଚାମଚ। ତୁଲସୀକେ ମୁଇଁ ରୋଷ୍ଟ କରି ନେଇଥିଲି, ଘିରେ ଟିକେ ଭାଜି ନେଇଥିଲି, ସେଟା ନଉଛେଁ ମୁଇଁ 1 ଚାମଚ। ଆପଣଙ୍କର ପାଖେ ଯଦି ତୁଲସୀର ଲିକ୍ୱିଡ଼ ଅଛେ ବେଲେ ଆପଣ ତୁଲସୀ ଲିକ୍ୱିଡ଼ ବି ନେଇ ପାରବେ। ଏବେ ମୁଇଁ ନଉଛେଁ ହିଙ୍ଗ ଅଧା ଚାମଚ ଆଉ ବ୍ଲାକ୍ ସଲ୍ଟ ନଉଛେଁ ମୁଇଁ 1 ଚାମଚ। ଏବେ ସବୁକେ ମୁଇଁ ଭଲ୍ ଭାବରେ ଏବେ ମିକ୍ସ କରିନେବି। ଦେଖନ୍, ମୋର୍ ପେଷ୍ଟ ଏବେ ଭଲ୍ ଭାବରେ ହେଇଗଲାନା। ଏବେ ମୁଇଁ ଗ୍ୟାସ୍‌କେ ବନ୍ଦ କରି ନଉଛେଁ ଆଉ ପେଷ୍ଟକେ ମୁଇଁ 5ରୁ 10 ମିନିଟ୍ ଏକ୍ସଟ୍ରା ରଖି ନଉଛେଁ ଥଣ୍ଡା ହେବା କାଜେ। ଆପଣ ସବୁବେଲେ ପେଷ୍ଟକେ କ୍ୟାଣ୍ଡି ବନେଇଲା ବେଲେ ଥଣ୍ଡା ହେଲେ ଏକା ନେବେ, ଗରମ ଥିଲେ ନେଇ ନେବେ, ନାଇଁ ହେଲେ ହାତରେ ଚିପକି ଯିବା। ଦେଖନ୍, ଏବେ ମୁଇଁ କ୍ୟାଣ୍ଡିଜ୍ ଯାକ ବନେଇବାଟା ଷ୍ଟାର୍ଟ କରୁଛେଁ ନା। ହାତରେ ଟିକେ ଘି ନଉଛେଁ ମୁଇଁ। ଘି ଲଗେଇକିନା ଆପଣ ଯଦି କ୍ୟାଣ୍ଡିଜ୍ ବନେଇବେ ବେଲେ ହାତରେ ନେଇ ଚୁପକେନା। ଏବେ ଦେଖନ୍, ମୁଇଁ ହାତରେ ଘି ଟିକେ ନଉଛେଁ, ଘି ନେଇକିନା ବଲ୍ସ ଯାକ ମୁଇଁ ବନଉଛେଁ। ଆପଣ ଛୋଟ୍ ବଡ଼୍ ଯେନ୍ ସାଇଜ୍‌ରେ ବି ବନାବେ। ଦେଖନ୍, ମୁଇଁ ଇଟା ଚିନିକେ ପାଉଡର ବନେଇ ନେଇଥିଲି। ଆପଣ ଚାହିଁଲେ ମିଶ୍ରିର ବି ପାଉଡର ବନେଇବେ, ସେଟା ବି ଦେହି ଲାଗି ବହୁତ ଭଲ୍ ଏ। କେଣ୍ଡିଜ୍ ଯାକ ମୁଇଁ ଏନ୍ତା କରି ବନେଇ ଦଉଛେଁ ଆଉ ଚିନିର ପାଉଡରରେ ମୁଇଁ ଇଟାକେ ରୋଲ୍ କରି ନଉଛେଁ। ଦେଖନ୍, ମୋର୍ ରୋଲ୍ ଯାକ ସବୁ ବହୁତ ଭଲ୍ ଭାବରେ ହେଇଗଲା ନା। ଆପଣ ଥଣ୍ଡା ହେଇଥିଲେ ଇଟା ଦିନକେ ଗୁଟେରୁ ଦୁଇଟା ଗୁଳି ନେବେ, ଯେନ୍ଟା କି ଆମର୍ ଥଣ୍ଡାରେ ବହୁତ ହି ହେଲ୍ପ ମିଲସି। ଆପଣ ଇଟାକେ ଗୋଟେ କାଞ୍ଚର ଗୋଟେ ଜାର୍ରେ ରଖିନେବେ। ମୁଇଁ ଟିକେ ଇନ ଚିନି ପାଉଡର ଫାଷ୍ଟ ଦେଇଦଉ ସବୁ କେଣ୍ଡିଜ୍ ଯାକକେ। ହେତିକାଯେ ଇଟା ପିଲା ଛୁଆ ଖାଇଲା ବେଲେ ଟିକେ ପ୍ରୋବ୍ଲେମ୍ ହେସି, ସେମାନେ ଟିକେ ରାଗକେ ଖାଇ ନାଇଁ ପାରନ୍। ଆପଣ ଚାହିଁଲେ ଏଟାକେ ଗରମ ପାଣି ଟିକେ ଦେଇଦେବେ ଗୋଟେ ଗ୍ଲାସ୍ରେ, ଗରମ ପାଣିରେ ଗୋଟେ କେଣ୍ଡିଜ୍ ପକେଇଦେବେ, 5ରୁ 10 ମିନିଟ୍ ପରେ ତାକେ ଭଲ୍ ଭାବରେ ମେଲ୍ଟ କରିନେବେ। ଆଉ ଆପଣ ଯଦି ଚାହିଁବେ ଇନ ମହୁ ବି ଗୋଟେ ଚାମୁଚ ପକେଇ ନେବେ ଆଉ ପିଲା ଛୁଆକେ ଦେବେ। ଆପଣ ଥରେ ଏଇ ରେସିପିଟା ଘରେ ବନେଇକିନା ଦେଖନ୍, ବହୁତ ହି ଭଲ୍ ଲାଗ୍ବା, ଖାଇଲେ ବି ଟେଷ୍ଟି ଲାଗ୍ବା ଆଉ ବହୁତ ହେଲ୍ଦି ଜିନିଷ୍ ବି। ଆମର୍ ବଡିରେ ଇମ୍ୟୁନିଟି ପାୱାରଟା ବହୁତ ବଢ଼େଇଥିସି। ଖାସ୍ର ଲାଗି ବହୁତ ହି ଭଲ୍ ଜିନିଷ୍ ଏ। ଆପଣ ଥରେ ଘରେ ଟ୍ରାଏ କରିକିନା ଦେଖନ୍, ବହୁତ ହି ଭଲ୍ ଲାଗ୍ବା। ଯଦି ଆପଣକେ ମୋର୍ ରେସିପିଟା ଭଲ୍ ଲାଗ୍ବା, ପ୍ଲିଜ୍ ଲାଇକ୍ଟେ କରିନେବେ ଏଣ୍ଡ ସବସ୍କ୍ରାଇବ୍ଟେ କରିନେବେ। ରହୁଛେଁ, ନମସ୍କାର।